ମୋର୍ ନାଁ ରମଣୀ ଦନ୍ତା, କୋଶଲ ସଂଗଠନ, ବରଗଡ଼। ଆଜି ବରଗଡ଼ ଅଗ୍ରଗାମୀ ଯୁବକ ସଂଘରେ ଗୁଟେ ମିଟିଂ ହେଇଥିଲା। 10ଟା ଜିଲ୍ଲାର ନାଟ ପାର୍ଟି ମାଲିକ, ମ୍ୟାନେଜର ଆଉ କଳାକାରକେ ନେଇକରି ଯେନ୍ ମିଟିଂରେ କି ଆମେ ଗୁଟେ ରୁଲ ବନାଲୁ, ଗୁଟେ ଆମର ପଶ୍ଚିମ ଓଡ଼ିଶାର ନାଟ ପାର୍ଟିର ଗୁଟେ ରୁଲ ବନାଲୁ। ଆଉ ତାର ସାଙ୍ଗେ ସାଙ୍ଗେ ଆମେ ସବ୍ କିରିୟା କଲୁ ଯେ ପୂର୍ବ ଓଡ଼ିଶାର କଟକିଆ ଅପେରା ଯେନ୍ ବି ହେଉଥାଉ, ଆମେ ପ୍ରଶାସନ ଧରିକରି, ଆମର ଇ କଳାକାର ଛୁଆ ପୁତା ଧରିକରି, ଆମର ସଂଘ ଧରିକରି ଆମେ ସେନକେ ଅପେରାକେ ବିରୋଧ କରି ଯିମୁ। କାଏଁଥିର୍ ଲାଗି ବେଲେ, ଯେତେବେଲେ ପୂର୍ବ ଓଡ଼ିଶାର ଅପେରା, କଟକର ଅପେରା ଆମର ଇ ଏରିଆରେ ହଉଛେ, ଆମର କଳାକାର ଭୁଖେ ମରୁଛେ, ପହଲା କଥା। 2 ନମ୍ବର, ଯେନ ବି ଅପେରା ହଉଛେ, ଟିକିଟ ଅପେରା କରା ହଉଛେ, ସେଥିର୍ ଲାଗି ବୋଲିକରି ଆମର ଘରୁ ଗରିବ ଦୁଖୀ ଲୋକ ପଇସା ଧାନ ଚୁରେଇ କରି ଟିକିଟ ଅପେରା କରି କରି ଦେଖି ଯାଉଛନ୍। ଆଉ 3 ନମ୍ବର କଥା ହେଲା, ଯେନ୍ ଅପେରା ମାନେ କରୁଛନ୍, ଯେନ୍ ହିସାବେ ସାର୍ଟ ପ୍ୟାଣ୍ଟ ପିନ୍ଧୁଛନ୍, ଯେନ୍ ହିସାବେ ନଙ୍ଗଲା ବୁତଲା ହେଇକରି ନାଚୁଛନ୍, ସେଟା ଲଜ୍ଜାଜନକ କଥା। ଆର୍ ସବୁଥିରୁ ବଡ କଥା ହେଲା, ସେ ଅପେରା କରବାର କାରଣ ହେଲା ଇଆଡ଼େ ସେମାନେ ସବୁବେଲେ ପୂର୍ବ ଓଡ଼ିଶାର ଲୋକ ଚକ୍ରାନ୍ତ କରୁଛନ୍ ଯେ ପଶ୍ଚିମ ଓଡ଼ିଶାର କଳାକାର ଭୁଖେ ମରୁ ଆର୍ ପଶ୍ଚିମ ଓଡ଼ିଶାର କଳା, ସଂସ୍କୃତି, ଐତିହ୍ୟକେ ବରବାଦ କରବାର ଚେଷ୍ଟା କରୁଛେ। ଆଜ୍ ନା ଥିବା ଭଗବାନ ପାର୍ଟି 3-3 ମାସ, 4-4 ମାସ ଅନିଦ୍ରା ହେଇକରି କଣ୍ଟିନ୍ୟୁ ନା କରୁଥିଲେ। ଆଜ୍ ମହାରାଜ ପାର୍ଟି, ସେ ପାର୍ଟି ଲିଭିଂ ଗଲାନ। କାରଣ ହେଲା ଇ ଆମର ଇନରେ ଯେନ୍ ଦଲାଲ ଗୁଟେ ଯୁଡେ ଅଛନ୍, ଇ ନାଟ ପାର୍ଟି ମାନଙ୍କର ମ୍ୟାନେଜର ମାନେ, ସେ ଦଲାଲ ମାନଙ୍କୁ ବି ଆମେ କହି ଦଉଛୁଁ, ଆଗାମୀ ଦିନକେ ଯଦି ସେମାନେ ନାଇଁ ସୁଧରିବେ, ଆମେ ସେ ଦଲାଲ ମାନଙ୍କୁ ବି କେନ୍ତା ସୁଧରାମୁ ଯେ ଇ ସଂଘ ଆଜକା ତାର ନିର୍ଣ୍ଣୟ ନେବା। ଆର୍ ଆଗାମୀ ଦିନକେ ପୂର୍ବ ଓଡ଼ିଶାର କଟକିଆ ଅପେରା ଟୋଟାଲ ପଶ୍ଚିମ ଓଡ଼ିଶାରେ ବନ୍ଦ ହେବା। ଆମେ କୋଶଲ ସଂଗଠନ ଆଗ ପହଲା ଥିଲୁ ବନ୍ଦ କରବାର ଲାଗି। ଇହାଦେ ଆମର ସାଙ୍ଗେ 10ଟା ଜିଲ୍ଲାର ନାଟ ପାର୍ଟିର କଳାକାର, ମ୍ୟାନେଜର, ମାଲିକ ବାହାରିଲେନ। ତ ଆଗାମୀ ଦିନକେ ଆମର ଆନ୍ଦୋଳନ ଜାରି ରହେବା। ଆମର କଳାକାର ଉପକୃତ ହଉନ୍, ଆମର କଳାକାର ନାଟ କରୁନ୍, କୀର୍ତ୍ତନ କରୁନ୍, ହେତି ଆମେ ଖୁସି ଥି ରହେମୁ। ଆର୍ ପୂର୍ବ ଓଡ଼ିଶାର ଯେନ୍ ଅପେରା ହଉଛେ, ତାହାକେ ବନ୍ଦ କରମୁ। ଏଥିର୍ ଲାଗି 10ଟା ଜିଲ୍ଲାର ସବୁ ମିଡିଆ ଭାଇ ମାନଙ୍କୁ ବି କହି ଦଉଛୁଁ, 10ଟା ଜିଲ୍ଲାର କଲେକ୍ଟର, ଏସପିକୁ ବି କହି ଦଉଛୁଁ, ଥାନା ଅଧିକାରୀ ମାନଙ୍କୁ ବି କହି ଦଉଛୁଁ, ଯେତେ ଜଲଦି ହେବା, ଯେତେ ସମର୍ଥନ ହେବା, ଆପଣ ମାନେ ଆମକୁ ସାହାଯ୍ୟ କରବେ କଟକିଆ ଅପେରା ବନ୍ଦ କରବାର ଲାଗି। ଜୁହାର। ଯଦି କୌଣସି ଗାଁ ଲୋକ ହେଲେ କାଁ କରବା, ଆକ୍ସନ କାଁ ନେବେ? ଆମର କମିଟି ସେଟା ନିର୍ଣ୍ଣୟ ନେବା। ଆମେ କମିଟିରେ ଗାଇଡଲାଇନ ଗୁଟେ ବନାମୁ, ସେଟା କାଣା ହେବା କମିଟି ଆପଣ ମାନଙ୍କୁ ଫେର ଜଣାବା। ଆମେ ଫୋନ କରମୁ କଲେକ୍ଟର ନିକେ ଯାଇକରି, କଲେକ୍ଟର ସାମନାରେ ଥିମୁ। ଗାଁର କମିଟି ମେମ୍ବରକେ ଯଦି କରବେ, ଯେନ୍ ଯାତ୍ରା କମିଟି ମେମ୍ବର ଯାତ୍ରା ଯେ କରୁଥିବା, ଯେ ତମେ ସେ ଅପେରା ବନ୍ଦ କର, ସେ କମ୍ପ୍ଲେନ କରୁଛନ୍ ବୋଲିକି କଲେକ୍ଟର କହିନେବେ, ତାରପରେ ବନ୍ଦ କେନ୍ତା କରାହେସି ଆମେ କଲେକ୍ଟର ଆଜ୍ଞାକୁ ଦେଖେଇ ନେମୁ। ସେ ଜାଗାରେ ଯଦି କଲେକ୍ଟର ଯଦି କହିବେ, ଯେହେତୁ ସେମାନେ ଗୋଟେ ଓଡ଼ିଶାର ଲୋକମାନେ କରିପାରିବେ ବୋଇଲେ, ତାହେଲେ ଆପଣ ସେ ଜାଗାରେ ଓଡ଼ିଶାର ଲୋକ କରିପାରବା ମାନେ ନୁହେଁ, ସେ ରାନୀ ପଣ୍ଡା ହେଇକରି ଦୈତାରୀ ପଣ୍ଡା ବୋଲିକରି ଅଭଦ୍ର ଭାଷା କରବା। ଏବେ ଦେଖିଥିବେ ପୂର୍ବ ଓଡ଼ିଶାର ନାଟକ, ଦିହେଁ କିଛି ଡ୍ରେସ ନା ଥାଇ ଭିଜୁଆଲ ଭାଇରାଲ ହେଇଥିଲା। ସେନ୍ତାଟା ଆମର ଇଆଡ଼େ ଯଦି କରି ଆବେ, ଆମେ କରି ନା ଦଉଁ। ଏସପି ପରମିଶନ ଦେଲେ ବି ଆମେ ଏସପିକେ ଚ୍ୟାଲେଞ୍ଜ କରି କରି ଡେପୁଟି ସିଏମ ନିକେ ଯିମୁ, ସିଏମ ନିକେ ଯିମୁ ମନା କରବାର ଲାଗି। କେ ତାକର୍ ତାକତ୍ ନା ଥାଏ, ସରକାର ନା ଥାଏ, ଏମଏଲଏ ନା ଏମପି ନା ଥାଏ। ସେ ଗାଁକେ ଯଦି ଛୋଟେ ନାଟ ପାର୍ଟି ଯଦି ଡାକି ଯିବେ, କେହେ ନା ଗଲେ ନା ନାଚି କେନ୍ତା କରବେ? ବିରୋଧ କରବାର ସୀମା ବହୁତ ଅଛି। ମାର ଥି ବି ହେବା, ବିନା ମାର ଥି ବି ହେବା। ହେଲା, କିନ୍ତୁ ଆମେ ପହଲାରୁ ସବୁ ଏକ ହେବା ଦରକାର। ଆମର ଏଇ କଳା ପରମ୍ପରାକେ ବଞ୍ଚାବାର ଲାଗି ଆମେ ଯଦି ଏକ ହେଲା, ଆମେ ଏତ୍କି ଲୋକ ଯେନ୍ ବାହାରିଛୁ, ଏତ୍କି ଲୋକ ଖାଲି ବାହାରନ୍ ମୋର୍ ସାଙ୍ଗେ, ଅପେରା ଯଦି ଢୁକିଗଲା କେନ୍ ଏରିଆକେ ବୋଇଲେ ମୁଇଁ ଆଉ ବରଗଡ଼ ଜିଲ୍ଲାରେ ନା, ଏତ୍କି ଲୋକ ଖାଲି ସାଙ୍ଗେ ବାହାର। ଭଲ୍ ହେ। କିନ୍ତୁ ସିଆଡ଼ର ଅପେରାକେ ଇହାଦେ ଯେନ୍ ମାନେ ଏନ୍ତା କେଚକେଚା କରେ ନା, ସେଥିର୍ ଲାଗି ମାନେ ନାଟ ପାର୍ଟି ନା ବାହାର। ମା ବୁଆ ବି ମନା କରିବେ। ମା ବୁଆ ବି ମନା କରିବେ। ମୁଇଁ ଆଗ 3-3 ମାସ, 90 ଦିନ ଲେଖା ଅପେରା ନାଟକ କରିଛେଁ। ଇହାଦେ ଗୁଟେ ନାଟକ କରି ଯିମି ବୋଇଲେ କେନ୍ ଛୁଆଟେ ତାର୍ ଘରେ କି ଛାଡ଼ବା ନା? ମୋର୍ ନାଁ ହଉଛେ ଭୁବନ ଭୋଇ, ଗାଁ ହଉଛେ କୁମ୍ଭାରୀ, ଆଉ ଭଗବାନ ସାହୁଙ୍କର ଶ୍ରୀ ଶ୍ରୀ ବ୍ରଜେଶ୍ୱରୀ ନୃତ୍ୟକଳା ପରିଷଦ ନାଟପାର୍ଟି ମୁଇଁ ବର୍ତ୍ତମାନ ଚଲଉଛେଁ। ଆଉ ଆଜକା 3/10/2024 ଦିନ ଅଗ୍ରଗାମୀ ଯୁବକ ସଂଘ ଠାରେ ଆଜକା ଆମର ନାଟ୍ୟ ଦଳମାନଙ୍କର ବୈଠକ ଅଛି, ବୈଠକ ହେଇଯାଇଛେ। ତ ସେଇ ବୈଠକରେ ଆମର ଯେତେ ପଶ୍ଚିମ ଓଡ଼ିଶା ନାଟ୍ୟ ଦଳ ଅଛୁ, ମାଲିକମାନେ ଅଛୁ, ସମସ୍ତେ, ସମସ୍ତଙ୍କର ମିଳିତରେ ଆଜକା କୋଶଲ ସଂଗଠନ ତରଫରୁ ଆଜ୍ ଆମେ ସମସ୍ତେ ମିଳିମିଶି କରି ଯେନ୍ ଆମର୍ ସଂସ୍ଥା ଉପରେ, ଯେନ୍ ନାଟପାର୍ଟି ଉପରେ ଯେନ୍ ଘାତ ପ୍ରତିଘାତ ଗୁଡ଼ାକ ଚାଲି ଆସୁଛେ, ସେଟା ଆମକୁ ଅସହ୍ୟ ହେଇଗଲାନ, ଆମର୍ ନାଟବାଲକୁ, ଯେନ୍ଟା କି ଆମର୍ ନିଜର୍ ଲୋକ୍ ବାହାରୁ ଆନିକରି କଳା ପରିବେଷଣ କରୁଛନ୍, ଯେନ୍ଟା କି କଟକ ସାଇଡରୁ ଆନିକରି। ତ ଆମର୍ ନିଜର୍ ଲୋକ୍ ଯଦି ବାହାରୁ ଆନିକରି ଯଦି ନାଟକ ପରିବେଷଣ କରବା, ତ ଆମର୍ ପଶ୍ଚିମ ଓଡ଼ିଶାର ସଂସ୍ଥା ମାନେ, ନାଟପାର୍ଟି ମାନେ, ଆମେ ମାଲିକ ମାନେ କେନ୍ଥି ଆମେ ଅନୁଷ୍ଠାନ ବଞ୍ଚେଇ ପାରମୁ? ତ ଇଥିର୍ ଲାଗି ଆମକୁ ସମକୁ ଡକା ହେଇକରି ସବୁ ମାଲିକ ମ୍ୟାନେଜର ଡାକି, ଥାନେକେ ଆସିକରି ଆମେ ଆଜି ଆଲୋଚନା ଚର୍ଚ୍ଚା କରୁଛୁଁ, ଯେନ୍ଟା କି ଯେନ୍ ମାନେ ସେ ମଧ୍ୟସ୍ଥିରେ ଲାଭ ଉଠଉଛନ୍, ଯେନ୍ଟା କି ନା ମାନେ ଟିକେ ମୋର ସତଲମାର ସୁବଲ, ଦୁର୍ଗାର ରଥ, ଦୁର୍ଗାର ରଥ, ଅପର୍ତ୍ତି, ପ୍ରଶାନ୍ତ, ପ୍ରଶାନ୍ତ, ଏନ୍ତେ ଏନ୍ତେ ଯେନ୍ 8-10ଟା ଯେନ୍ ଅଛନ୍ ମଧ୍ୟସ୍ଥି ବାଲି, ଯେନ୍ ମାନେ କି ପୂର୍ବ ଓଡ଼ିଶାକେ ଆନିକରି ଆମର୍ ପଶ୍ଚିମ ଓଡ଼ିଶାରେ ନାଟକ ପରିବେଷଣ କରାଉଛନ୍, ଆଉ ଆମର୍ ପଶ୍ଚିମ ଓଡ଼ିଶାର ନାଟପାର୍ଟି ଇହାଦେ ଶ୍ରୀହୀନ ହେଇକରି ବସଲାନ। ଏଥିର୍ ଲାଗି ଆମେ ଝିଅ ପିଲା ଆମେ ନାଇଁ ପାଇବାର୍, ଆମର୍ ନିଜର ଭାଷାକେ ଆମେ କେନ୍ତେ ବଞ୍ଚେଇ କରି ରଖମୁ ବୋଲିକରି ଆମେ ଯେତେ ଚେଷ୍ଟା ଚଲେଇଛୁଁ, ହୁଏତ ସେ ଜିନିଷଟା ଆଗକେ ଭୁଷୁଡ଼ି ପଡ଼ବା ବାଗିର୍ ମୁଇଁ ଅନୁଭବ କରୁଛେଁ। ତ ଏଥିର୍ ଲାଗି ବିହିତ ପ୍ରତିକାର କରାଯାଉ, ଯେନ୍ଟା କି ଆମର ପଶ୍ଚିମ ଓଡ଼ିଶାର ନାଟ୍ୟ ଦଳ ଆମର ପଶ୍ଚିମ ଓଡ଼ିଶାରେ ହିଁ ନାଟ୍ୟ ପରିବେଷଣ କରନ୍ତୁ। ଆମେ ପୂର୍ବ ଓଡ଼ିଶାର ପାର୍ଟି ଆନିକରି ଆମେ ଇ ଜାଗାରେ ଆମେ ତାହାକୁ ସ୍ଥାନ ଦେବାଟା ଆମର କଳାକାରମାନଙ୍କ ପ୍ରତି ବହୁତ ଘୋର ଅନ୍ୟାୟ ହଉଛି। ସେଥିର୍ ଲାଗି ଡିସାଇଡ୍ ଯେନ୍ଟା କରାହେଇଛି ଯେ ଯେନ୍ ମାନେ ସେ ମଧ୍ୟବିତ୍ତ ଲୋକ, ସେମାନଙ୍କୁ ପୁରା ରୁକଠୁକ ମନା କରାହଉଛି। ସେମାନେ ତାହାକୁ ଡକା ହେଇଥିଲା ବି, ବାର ବାର କରି କରି 1ରୁ 1:30 ବଜିଗଲା ତାଙ୍କର ଅପେକ୍ଷାରେ। ତ ସେ ନାଇଁ ଆସବାର୍ ଲାଗି ବୋଲିକରି ଆମେ ବାଧ୍ୟ ହେଇକରି ପଦକ୍ଷେପ ନେବାକେ ଆମକୁ ପଡୁଛି, ଯେନ୍ଟା କି ତାହାକୁ ଆମେ ଯଦି ବା କେତେବେଲେ ବି ସେମାନେ ଯଦି କେନ୍ସି ପୂର୍ବ ଓଡ଼ିଶାର ଦଳକେ କେନ୍ସି ଜାଗାରେ କରାବାର୍କେ ଯାଉଛନ୍, ସେଥିର୍ଲାଗି ସେମାନେ ହିଁ ଦାୟୀ ରହିବେ। ସେଥିର୍ଲାଗି ଆମେ ଯେନ୍ ନିୟମ ନିଷ୍ପତ୍ତି ଆମକୁ ପାଳନ କରବାକେ ପଡବା, ଗ୍ରହଣ କରବାକେ ପଡବା, ସେ ଜିନିଷକେ ଆମେ ବଜାୟ ରଖବାର୍କେ ପଡବା। କାର୍ଯ୍ୟାନୁଷ୍ଠାନ ଦେଖୁନ୍, କାର୍ଯ୍ୟାନୁଷ୍ଠାନ ବୋଲେ ଧରୁନ୍, ଯଦି କେନ୍ସି ଗାଁ ବାଲା ସେ ପାର୍ଟି କଣ୍ଟାକ୍ଟ କଲା, ପୂର୍ବ ଓଡ଼ିଶା ପାର୍ଟି, ଆମେ ସେ ଜାଗାକେ ଯାଇକରି ଆମେ ଯାହା ଅଛୁଁ, ପଶ୍ଚିମ ଓଡ଼ିଶାର ଯେତ୍କି କଳାକାର ଅଛୁଁ ବା ଯେତ୍କି ମାଲିକ ମ୍ୟାନେଜର ଅଛୁଁ, ଆମେ ଯାଇକରି ସେନୁ ନାଟକ ବନ୍ଦ କରମୁ। କୁଶଲ ଆମର ସାଙ୍ଗେ ଯେତ୍କି ଅଛୁଁ, ଆମର ନାଟ୍ୟ ଦଳ ମାନେ। ତ ଆଜି ନିଷ୍ପତ୍ତି ଯେନ୍ ହେଲା, ଆପଣ କାଣା କଲେକ୍ଟର କାଣା ଦାବିପତ୍ର ଦେବେ? କଲେକ୍ଟରକୁ ଆମେ ଦାବିପତ୍ର ଦେମୁ। SP କୁ? SP କୁ ଦିଆଯିବା। ତାପରେ ଆମେ ଆଜ୍ଞା ଆମର ଇ ଦୁଃଖର କଥା ତାହାକୁ କହେମୁ, ଲେଖିକରି ଦେମୁ ତାହାକୁ, କଲେକ୍ଟରଙ୍କୁ ଆଉ SP ଙ୍କୁ। ବନ୍ଦ କରାଯାଉ। ବନ୍ଦ କରାଯାଉ ବୋଲିକରି। ଶୁଣନ୍ତୁ ଆଜ୍ଞା, ଆପଣ କହିଲେ ବନ୍ଦ କରାଯାଉ। ଗଲା ବର୍ଷ କଲେକ୍ଟର ନିଜେ କହିଥିଲେ ତ ଅପେରା ପୁରା ବନ୍ଦ ହେବ ବୋଲିକରି। ଆଜ୍ଞା। ବିଭିନ୍ନ ଗାଁ ସେଟା ଚାଲିଥିଲା। ଚାଲିଥିଲା, ଭିତରେ ଭିତରେ ଚାଲିଥିଲା। ପଚାରିଲା ପରେ କଲେକ୍ଟର ବୋଲଲେ ଯେ ମୁଇଁ କେନ୍ତା ମନା କରବି, ଗାଁ